ସକାଲ ପାଇଲେ ଆସୁଛେ ଚାଷୀ ଭିତ୍ତିକ ଗଣପର୍ବ ନୂଆଖାଇ। ପଶ୍ଚିମ ଓଡ଼ିଶାର ଗଣପର୍ବ, ତିହାରମାନଙ୍କର ରଜା ନୂଆଖାଇ। ଆସୁନ୍, ଆମର୍ ସାଙ୍ଗେ ଅଛନ୍ ଜଣେ ଚାଷୀ, ଯେ କି ସରିଆ ଧାନ୍ କରିଛନ୍ ତାକର୍ ଖେତେ। ତ ତାକର୍ କେନ୍ତା ମାର୍କେଟ ଅଛେ ସରିଆ ଧାନ୍ର ଏଥର, ଆଉ ଏଥର ନୂଆଖାଇ କେନ୍ତା ରହିଛେ, ଆସୁନ୍ ତାଙ୍କଠାରୁ ବୁଝମା। ଆଜ୍ଞା, ଆପଣଙ୍କର ପରିଚୟ? ମୁଇଁ ହଉଛେଁ କୁତୁଲାର କୈବର୍ତ୍ତ ନନ୍ଦ। ଆର୍ ମୁଇଁ ସରିଆ ଧାନ୍ ଚାଷ୍ କରସିଁ। ଆର୍ ନୂଆଖାଇ ପର୍ବରେ ସବୁଆଡ଼େ ଆଜ୍ଞା ବୁତି ତୁକ୍ କରି କରି ବିକ୍ରି କରସିଁ, ଗାଁ ଗାଁ ବଜାର ବଜାର କରି। ଇ ସରିଆ ଧାନ୍ଟା କେତେ ବର୍ଷ ହେଲା କରୁଛ? ସରିଆ ଧାନ୍ଟା କରବାର୍ ମୋର୍ ହେଇଗଲାନ 15-20 ବର୍ଷ ହେଇଥିବା। ଆରୁ କେତେ ଏକର? ଜାଗା, ହଁ, 1.5 ଏକର 2 ଏକର ଭିତରେ ହେବା। ତ ଇ ତାମାନେ ଯେ ନୂଆଖାଇଟା ଇ ସରିଆ ଧାନ୍ରେ ହିଁ କେନ୍ତା ଖାଏସନ୍, ଅନ୍ୟ ଧାନ୍ରେ କେନ୍ତା ନି ଖାନ୍? ଅନ୍ୟ ଧାନ୍ରେ ସରିଆ ଧାନ୍ ହଉଛେ ଆଜ୍ଞା ସ୍ୱାଧୀନ ଆମର୍, ଯେନ୍ଟା କି ଅଜା ବବା ଦେହ କରୁ ଯେନ୍ଟା ସରିଆ ଧାନ୍, ଗୁଟେ ଲାଲ୍ ସରିଆ ଧାନ୍, ସେଟା ଚାଷ୍ କରସନ୍, ସେ ସରିଆ ଧାନ୍ ଏକା ନୂଆ ଖାଏସନ୍। ତ ଇ ତୁମେ କେନ୍ କେନ୍ ଏରିଆରେ ବିକସ, କେନ୍ତା ହିସାବରେ ଲୋକ୍ ନେଇ ଆସନ୍? ମୁଇଁ ବଜାର ବଜାର ଯାଏସିଁ ଆଜ୍ଞା, ବଜାର ବଜାର ଯାଏସିଁ, ଗାଁ ଗାଁ ଯାଏସିଁ। ଇ ବର୍ଷ ନୂଆଖାଇରେ କେନ୍ତା ମାର୍କେଟ ଅଛେ ସରିଆ ଧାନ୍ର? ହଁ, ହେନ୍ତା ବିକୁଛେ ଆଜ୍ଞା। ତ ଆଉ ସକାଲ ପାଇଲେ ନୂଆଖାଇ ଅଛେ, ତ କେନ୍ତା ଲୋକ୍ କେନ୍ତା ନେଇ ଆଉଛନ୍, କେନ୍ତା? ହଁ, ବଜାର ବଜାର ନେସିଁ। କାଲି ଦେଗାଁ ବଜାର ଅଛେ, ହେନ୍ତା କେଲଗାଁ ବଜାର ଯାଏସିଁ, ଭୁତିରବାଲ ବଜାର ଯାଏସିଁ, ନଡ଼ାପଥର ବଜାର ଯାଏସିଁ। ବଜାର ବଜାର ନେଇକରି ଯେ ଯେନ୍ତା ଘିନସନ୍, ଯେ ଯେନ୍ତା ନି ଘିନନ୍, ବିକତେ ଲାଗ୍ସି। ତୁମର୍ ନାଁ ଟିକେ କହ। ମୋର୍ ନାଁ ଲୁହ ନନ୍ଦ। କୁତୁଲା। ଇନେ କୁତୁଲା। ସରିଆ ଧାନ୍ ବାନ୍ଧୁଛ, ଏଟା କେତେ ଦିନ ହେଲା ବାନ୍ଧୁଛ? ଏଇଟା ଦିନା 10 ହେଲାନ ସରିଆ ଧାନ୍ ବସିକରି ଇନେ ବିଡ଼ା ବାନ୍ଧୁଛେଁ। ବିଡ଼ା କେତେ ଟଙ୍କା ଏଟା? ବିଡ଼ା 10 ଟଙ୍କା। ଓହୋ, କେତେ ବର୍ଷ ହେଲା ଏ ସରିଆ ଧାନ୍ ଚାଷ କରୁଛ? ହେଲାନ 22 ବର୍ଷ ଏଇଟା ହେଇଛେ ଯେ ସରିଆ ଧାନ୍ କରିଛୁଁ। 22 ବର୍ଷ ଚାଷ୍ କଲୁନ, ହେଲେ 15-20 ବରଷ ହଉଛେ ବିକିଛୁଁ। ନୂଆଖାଇ ଆସୁଛେ ସକାଲ ପାଇଲେ, କେନ୍ତା ଔଷଧ ଲାଗୁଛେ? ହେନ୍ତା ତ ସରିଆ ଧାନ୍ ମାନେ ନେଇକରି ଇନକେ ଖେତ୍କେ ଆଉଛନ୍, ନଉଛନ୍, ବିକି ଯାଉଛନ୍। ସରିଆ ଧାନ୍ ଥି ନୂଆ ଖାଏସନ୍ ବୋଲି ଟିକେ ହେନ୍ତା ଆଉ আগর କାଲର୍ ଏନ୍ତା ଔଷଧ ଲାଗୁଛେ। ଏଥର ନୂଆଖାଇ କେନ୍ତା କରି ପାଲବ ଏଥର? ଏଥର ହେନ୍ତା ତ ଧାନ୍ ଚଉଲ୍ ନେଇକରି ଖେତୁ ଖାଏବେ ନୂଆ ଚୁରା କଣା। ଘର୍ ଦୁଆର୍ ଘସା ଲିପା? ଘର୍ ଦୁଆର୍ ଘସା ଲିପା କରି କରି, ନୂଆ ସରେଇ ନୂଆ ହାଁଡ଼ି କରି କରି, ଚୁରା କୁଣା ନୂଆ କୁଲା ଥି ଧାନ୍ ଉଡି କରି, ଚୁରା କୁଣା ଭାଜି କରି, କୁଟି କରି, ପୂଜା ପାଠ୍ କରି କରି ଖାଏସୁଁ। ଏ ସରିଆ ଧାନ୍ ନେଇଥିଲ, ଇ ଯେନ୍ ସରିଆ ଧାନ୍ କରୁଛ, ସରିଆ ଧାନ୍ର ଟିକେ ମହତ୍ତ୍ୱ ଟିକେ କହେବ। ସରିଆ ଧାନ୍ର ମହତ୍ତ୍ୱ ବଏଲେ ଆଗରୁ ତ ଲୋକମାନେ ବହୁତ କରୁଥିଲେ ସରିଆ ଧାନ୍, ଇହାଦେ ଲୁକି ଲୁକି ଆସ୍ଲାନ ସରିଆ ଧାନ୍ଟା। ସେଟା ଆମେ ଦୀର୍ଘ 15 ବର୍ଷ ଖଣ୍ଡେ ହେଇଗଲାନ ସରିଆ ଧାନ୍ ଆମେ ବିକ୍ରି କରୁଛୁଁ ଆଉ ଚାଷ୍ କରୁଛୁଁ, ଚାଷ୍ କରିକରି ବିକ୍ରି ବି କରୁଛୁଁ ଇହାଦେ। ଆଉ ନୂଆଖାଇ ଲାଗି ସରିଆ ଧାନ୍ ହିଁ ଭଲ୍ ବୋଲିକରି ଆମେ ସରିଆ ଧାନ୍ ଏକା କରୁଛୁଁ, ଆଉ ଅଲଗା ଧାନ୍ ବି କରୁଛୁଁ, ବାକି ନୂଆଖାଇ ଲାଗି ସରିଆ ଧାନ୍ ହିଁ ଭଲ୍, ଆଉ ସରିଆ ଧାନ୍ ହିଁ ଆମେ କରିକରି ବିକ୍ରି କରୁଛୁଁ। ସକାଲ ପାଇଲେ ନୂଆଖାଇ ହଉଛେ, ତ ନୂଆଖାଇ ଲାଗି କେନ୍ତା ଏଥର ବ୍ୟବସ୍ଥା କେନ୍ତା ଅଛେ, କେନ୍ତା ଜାକ୍ ଜମକ ନୂଆଖାଇ ମନାବ? ଜାକ୍ ଜମକ ତ ସବୁ ବର୍ଷ ଭଲିଆ ଜାକ୍ ଜମକ ପୁରା ସେନ୍ତା ଏକା ହେଇଛେ। ଆଉ ବେଶୀ ଖୁସି ଲାଗୁଛେ, ଆମର୍ ଗଣପର୍ବ ଏଇଟା ନୂଆଖାଇ ଆମର୍ ପଶ୍ଚିମ ଓଡ଼ିଶାର ବୋଲିକରି ବେଶୀ ଖୁସି ଲାଗୁଛେ, ବହୁତ ଖୁସି ଲାଗୁଛେ। ତ ଏ ବର୍ଷ ଯେନ୍ କେନ୍ତା ନୂଆଖାଇ ଭେଟ୍ଘାଟ୍ କେନ୍ତା ପ୍ରୋଗ୍ରାମ ମାନେ ଅଛେ, କାଣା ରହୁଛେ ଏଥର ପ୍ରୋଗ୍ରାମ ମାନେ? ହଁ, ସବୁ ବର୍ଷ ଯେନ୍ତା ରହେସି ପ୍ରୋଗ୍ରାମ ମାନେ, ସେନ୍ତା ଇ ବର୍ଷ ଆର୍ ଟିକେ ବଢ଼ିକରି କରବାର୍ ଚେଷ୍ଟା କରୁଛୁଁ, ଆଉ ବଢ଼ିକରି ହେବା ବି। ତ ଯେନ୍ ମାନେ ବାହାରେ, ଆମର ଯେନ୍ ମାନେ ବାହାରେ ଥିସନ୍, ସେମାନେ ଆସୁଛନ୍ ଘରକେ କେଁ? ହଁ, ସେଟା ତ ଆମର ପରମ୍ପରା, ବାଧ୍ୟ ଆସବେ ସେମାନେ ନୂଆଖାଇରେ। ଯେନେ ଯେ ଥିଲେ ବି ଭାଇ ଦାଇ, କକା ବବା, ମା, ବଡ଼େ କାକି ଯେତେ ଥିବେ ସମସ୍ତେ ଫିରବେ ବା। କଥାରେ ଅଛେ, କଥାନେ ଅଛେ, ଜି ଜାଗିଥିଲେ ବଛରେ। ତ ବଛରକ ଥରେ ଆଏସି ନୂଆଖାଇ। ନୂଆଖାଇ ଦିନ ଯେ ଯାହିଁ ଥିଲେ ବି ଘରକେ ପଲେଇ ଆସନ୍। ଆଉ ପଶ୍ଚିମ ଓଡ଼ିଶାତି ଇ ପର୍ବଟା ଧୁମଧାମରେ ପାଳନ କରାଯାଏସି। ଯେହେତୁ ଇଟା ଗୁଟେ ଚାଷୀ ଭିତ୍ତିକ ପର୍ବ, ସେଥିର୍ ଲାଗି ଗାଁ ଗାଁରେ ନୂଆଖାଇକେ ନେଇକରି ଉତ୍ସାହର ମାହୋଲ ଦେଖବାକେ ମିଲସି। ବଲାଙ୍ଗୀରରୁ ସୌମ୍ୟରଞ୍ଜନ ପୁରୋହିତ, ସ୍ୱାଧିକାର ନ୍ୟୁଜ୍।